ହ୍ୟାଲୋ ଫ୍ରେଣ୍ଡସ୍, ଜୁହାର। ମୁଇଁ ସ୍ନିଗ୍ଧା ମିଶ୍ର, ଆପଣମାନଙ୍କୁ ସ୍ୱାଗତ କରୁଛେ ମୋର ସମ୍ବଲପୁରୀ ବ୍ଲଗ କାଂଶିକେ। ହଁ, ଯା, ହଁ, ଠିକ କହ। ରାନ୍ଧମି ଯେ, ମୁଇଁ ବସେଇଛେଁ, ଯା, ଠିକ କହ। ମୁଇଁ ଆପଣମାନଙ୍କୁ ସ୍ୱାଗତ କରୁଛେଁ। ଆଉ ଘଣ୍ଟି ଟିକେ ବଜେଇ ଦେଲେ ହେଲାନ ସକାଲର 9। ଆଉ ମୁଇଁ ମାନେ ଆଜି ସବୁ ରୁଟିନ୍ ମୋର ସବୁ ଚେଞ୍ଜ ହେଇଯାଇଛେ। ମୁଇଁ ଆଜି କିଛି କାମ ପଟେଇ ନାଇଁ ପାରିଥାଇ, ଇହାଦେ ଗାଧି ଗୁଧା କରି ଇଟା ଆଇଲି। ଆଉ ଯେ ଆଜି ସକାଲର 6 ବଜେନୁ ଆମର ମାନ୍ୟବର ଡ୍ୟୁଟି ଭାଗଲେ, ହେତିର୍ ବୋଲିକରି ମତେ ବହୁତ ପ୍ରୋବ୍ଲେମ ହେଇଗଲା। ଛୁଆଟା 6:30 ବଜେ ନିକେ ଉଠି ପଡଲା, ତ ମୋର କାମ ଆଉ କିଛି ବି ନାଇଁ ଉସରିଲା। ଆଉ କାଲି କାଁ ହେଲା କି କାଲି ଯେନ୍ ମୁଇଁ ଗ୍ରୋସରୀ ପ୍ୟାକିଂ କରିଥିଲି, ବ୍ଲଗଟା ବହୁତ ଲମ୍ବା ଯିବା ବୋଲିକରି ମୁଇଁ ସେଟାକେ କାଁ କଲି କି ମାନେ କାଟି ଦେଇଥିଲି। ଆଉ ଯେ ସେଟା ଆଜି ଆପଣମାନେ ଦେଖବାକେ ପାଇବେ। ଆଉ ତାର ସାଙ୍ଗେ ଆଜି କାଣା କାଣା ହଉଛେ ଯେ ଦେଖୁନ୍, ଆଉ ମୋର୍ ବ୍ଲଗକେ କଣ୍ଟିନ୍ୟୁ କରୁନ୍। ଯଦି ବ୍ଲଗିଂ ଯଦି ମୋର ଆପଣମାନଙ୍କୁ ଭଲ୍ ଲାଗଲା, ତାହେଲେ ଆପଣମାନେ ଲାଇକ୍ କରୁନ୍, ସେୟାର କରୁନ୍, କମେଣ୍ଟ ଦଉନ୍, ଆଉ ମୋର୍ ଚ୍ୟାନେଲକେ ସବସ୍କ୍ରାଇବ କରିଦଉନ୍। ସବସ୍କ୍ରାଇବ କଲା ପରେ ଯେନ୍ ତାର ପାଖେ ଯେନ୍ ଗୁଟେ ରହୁଛେ ବେଲ୍ ଆଇକନ୍, ସେଟାକେ ଦବେଇ ଦଉନ୍। ତାହେଲେ ମୁଇଁ ଯାହା ଯାହା ମାନେ ଭିଡିଓ ଅପଲୋଡ କରମି, ସେଟା ମାନେ ଆପଣମାନଙ୍କର ପାସକେ ପହଞ୍ଚି ଯିବା ନୋଟିଫିକେସନ ଆକାରରେ। ତ ଆପଣମାନେ ଜାନିପାରବେ ଯେ ନୂଆ ଭିଡିଓ ଅପଲୋଡ ହେଲାନ ବୋଲିକରି। ଆଉ ଆଜି କାଣା କାଣା ହଉଛେ ଯେ ଚାଲୁନ୍ ଦେଖମା, ଆଉ ଆପଣମାନେ ବ୍ଲଗକେ କଣ୍ଟିନ୍ୟୁ କରୁନ୍। ଇଟା ଆମର ଅନା ହେଇଛେ ଗ୍ରୋସରୀ ସାମାନ। ଆମେ ଅଧା ସାମାନ ତାର ବାପା ଭରି ଦେଇଛନ୍, ଆଉ ଯାଇଛନ୍, ଆମେ ଅଧା ପ୍ରାଂଶୀ ସାଙ୍ଗେ ଭରମୁ। ପ୍ରାଂଶୀ ଇଟା ମୋର୍ ସାଙ୍ଗେ କାଣା ଭରି ଲାଗୁଛେ ରେ ମାମା? ଚୁଡ଼ା। ହେଁ? ଆନ୍ ଦେ, ଭରମା। ଦେ ମାକେ ଦେ, ମା ଭରିଦେବେ। ହଁ। ତୁଇ ଇଥିରେ ଟିକେ ଟିକେ କାଢି କାଢି ଇଥିରେ ଭର। କାଢି କାଢି ମୁଠା ମୁଠା କରି ଭର ଇଥିରେ। ହେଲା? ଦେଖୁନ୍, ଏଇଟା ହଉଛି କିଷାନ ଜାମର ଡବା। ଯେତେ ଡବା ହେଲେ ବି ଏନ୍ତା ଡବା ଦୁରା ନି ହେଲେ ମତେ ନି ଅଟେ। ବହୁତ ସମକର ଘରେ, ପ୍ରାୟ ଘରେ ଥିସି। ଅମୁଲ କୁଲର ଡବା, ପ୍ଲାଷ୍ଟିକରଟା ଯେନ୍, ତାପରେ କିଷାନ ଜାମର ଡବା ହେଲା, କେନ୍ ବଟର, କେନ୍ ଚିଜର ଡବା, ହେଟା ମାନେ ନି ହେଲେ କିଚେନ୍ ମାନକୁ ମାନେ ନି ହୁଏ। ବହୁତ ଲୋକ୍, କମ୍ ଲୋକ୍ ଥିସନ୍ ଯେନ୍ ମାନେ ଖାଲି ଡବା ସେଟ୍ରେ ଭରସନ୍। ମୁଁ ତ ମୁଇଁ ସେଟ୍ ସେଟ୍ କରି ଯେତେ ଡବା ମଗାଲେ ବି ମତେ ନି ଅଟେ। ତ ମୁଇଁ ଇ ଡବା ବି ବ୍ୟବହାର କରସି, ଏଥିରେ ମୋର୍ ଚୁଡ଼ା ରଖ୍ସି। ଆଉ ଯେ ଆଉ ଗୁଟେ ଜିନିଷ ହଉଛେ ଯେ ଏନ୍ତା ଯେତେ ମସଲା ମାନେ ରହିସି, ସବୁ ମସଲା ମାନକୁ ଆମେ ଯଦି ଫ୍ରିଜରେ ଭରମା, ଏଇ କଶ୍ମୀରୀ ଲାଲ ହଉ, ମାନେ ଯେତେ ମାନେ ପାଉଡର ମସଲା ମାନକୁ ଯଦି ଫ୍ରିଜରେ ରଖିଦେମା ବଲେ ଏଇଟା ବହୁତ ଲଙ୍ଗ ଲାଷ୍ଟିଂ କରସି। ଦେଖିବେ, ଘାଏ ଘାଏ ମସଲାକୁ ଓପନ୍ କରିକି ରଖିଲେ ମୁଡ଼ା ମୁଡ଼ା ହେଇଯାଏସି। ଏଇଟା କିନ୍ତୁ ବିଲକୁଲ ବି ମୁଡ଼ା ମୁଡ଼ା ନି ହୁଏ, ଏଇଟା ବଢ଼ିଆ ହେଇକିରି ରହିସି, ବହୁତ ବଢ଼ିଆ ହେଇକିରି ରହିସି ଆର୍ ବହୁତ ଭଲ, ମାନେ ବହୁତ ଦିନ ଲଙ୍ଗ ଲାଷ୍ଟିଂ କରସି। ଆଉ ଯୋଉ ମୋର୍ ଫ୍ରିଜରେ ଏବେ ଜାଗା ନାଇଁ ହେବାର୍ ନ ବୋଲିକରି ମୁଇଁ ଆଉ ନାଇଁ ରଖବାର୍ ନ, ଛୋଟ ଫ୍ରିଜ ଆଏ ବୋଲିକରି, ନାହେଲେ ମୁଇଁ ପଛଆଡ଼େ ମୋର୍ ଫ୍ରିଜ ଅଛେ ଦେଖୁନ୍। ତ ହେ ଛୋଟ ଫ୍ରିଜ ଆଏ ବୋଲି ମତେ ଜାଗା ନି ହେବା, ନାହେଲେ ମୁଇଁ ସବୁବେଳେ ଫ୍ରିଜରେ ରଖୁଥିଲି ମସଲା ମାନେ, ଆଉ ରଖିଲେ ବହୁତ ଲଙ୍ଗ ଲାଷ୍ଟିଂ କରସି, ତାର୍ ସ୍ମେଲ ଯେନ୍ତାକେ ସେନ୍ତା ରହିସି। ଖାଲି ତାର୍ ଉପର ଟ୍ୟାଗ୍କେ କଭର କରିକି ରଖିବେ। ଯେନ୍ ଲୋକ ଭାବସନ୍ ଉଦା ହେଇଯିବା, ଖରାପ ହେଇଯିବା, ବିଲକୁଲ କିଛି ଖରାପ ନି ହୁଏ, ବହୁତ ବଢ଼ିଆ ହେଇକି ରହିସି। ଆଉ ମୁଇଁ ହେଥିର୍ଲାଗି ଫ୍ରିଜରେ ସବୁବେଳେ ରଖବାର୍ ଲାଗି ପସନ୍ଦ କରସି। ତାପରେ ଆଉ ଗୁଟେ ଜିନିଷ, ଗ୍ରୋସରୀ ଭରଲା ବେଲେ ମୁଇଁ ଏନ୍ତା ମାନେ ଚାମୁଚ ଦୁରା ଫୁଲେଇ କରି ରଖିଦେସି। କେନ୍ ଡବା ମାନକୁ ଏନ୍ତା ଚାମୁଚ ମାନେ ସବୁ ଡବା ସେଟ୍ ମଗାଲା ବେଲେ ଏନ୍ତା ଚାମୁଚ ମାନେ ଥିସି। ଏନ୍ତା ଥିସି, ଆଉ ଇଟା ମାନେ କେନ୍ଥିର ମାନେ ଅମୁଲର ହେଲା, କେନ୍ ବେବି ଫୁଡର ଏନ୍ତା ଚାମୁଚ ମାନେ ଥିସି, ମୁଇଁ ଏନ୍ତା ଚାମୁଚ ଦୁରା ଫୁଲେଇ କରି ରଖିଦେସି। କେନ୍ ସୁଜି ହେଲା, ମଇଦା ହେଲା, ଆଉ କାଣା ଚିନି ହେଲା। ଚିନିର ତ ମୁଇଁ ସେ ବଡ଼ ବଡ଼ ସ୍କୁପ୍ ଗୁଟେ ଗୁଟେ ପକେଇଥିସି, ସେଟା ସେ ବଡ଼ ଚାମୁଚ ଯେନ୍ ଆଏସି, ହେଟା ପକେଇଥିସି। ହେଟା ପକାଲେ କାଣା କି ସୁବିଧା ହେସି ବହୁତେ, ଆରାମସେ କାଢ଼ି ପାରବେ। ଆଉ ମୋର ଦୁଇ ପ୍ରକାରର ଡବା ଅଛି। ଗୁଟେ ମୁଇଁ ରଖ୍ସି ମୋର୍ ମହାପ୍ରଭୁ ଘର୍, ମୋର୍ ଷ୍ଟୋରେଜ୍ ଆଏ, ମୋର୍ ଭଣ୍ଡାର ଘର୍ ଯେନ୍ଟାକି କହେସନ୍। ଆଉ ସେନେ ମୁଇଁ ରଖ୍ସି ଯେନ୍ ଡବାଟା, ସେନେ କାଁ ହେସି, ସେନେ ମୋର୍ ମାନେ ଜହ ସାମାନ ଷ୍ଟୋର କରିକିରି ମୁଇଁ ରଖ୍ସି, ଯେନ୍ତା ଚିନି ହେଲା, ମାନେ ଚାଉଲ୍ ହେଲା, ତାପରେ ଆହୁରି ବହୁତ ଜିନିଷ, ଅଟା ହେଲା, ଆଉ ବହୁତଟେ ଜିନିଷ ହେନ୍ତା ରହେସି। ଆଉ ମୋର୍ ଗ୍ରୋସରୀ ସାମାନ ଯେତ୍କି ମାନେ ଦରକାର ନି ଥାଏ ସାଙ୍ଗେ ସାଙ୍ଗେ, ସବୁ ଜିନିଷ ମାନେ ମୁଇଁ ଏନ୍ତା ଗୁଟେ ମାନେ ଡବାରେ ଭରିକରି ଏନ୍ତା ପ୍ୟାକେଟ୍ ରଙ୍ଗୁ ରଖିଦେଇଥିସି, ମୋର୍ ଦରକାର ହେଲେ କାଢ଼ି କାଢ଼ି ଆନିକରି ୟୁଜ୍ କରସି। ଆଉ ଇଟା ପ୍ରାନ୍ସିକେ ଦେଖୁନ୍, ଇଟା କାଣା କରୁଛେ ଯେ, କାଣା କରୁଛୁ? ବସ୍ ଇନେ, ଏନେ ବସ। ତ ତାପରେ କାଁ କରସି କି ମୁଇଁ, ଯେତେବେଲେ ଦରକାର ହେସି କାଢ଼ସି। ତ ମୁଇଁ ହେଥିର୍ ଲାଗି ଭଲ୍ ଅଟାଟା କାଣା ହେସି କିଚେନ୍ରେ ବ୍ୟବହାର କରୁଛୁ, କେତେବେଲେ କେନ୍ ହାତେ ଛୁଇଁମା କାଣା, ହେଥିର୍ ଲାଗି ଅଟା ଅଲଗା ରଖିଥିଲେ ମୁଇଁ ସେ ସରିଗଲେ ହେନୁ କାଢ଼ିକରି ଆନସି। ଆର୍ ବଡ଼ ବଡ଼ ମାନେ ସ୍କୁପ୍ ମାନେ ରଖିଦେଇଥିସି, ସେଥିରୁ କାଢ଼ଲେ ମତେ ବହୁତ ସୁବିଧା ହେସି। ମତେ କାଣା ସମକୁ ସୁବିଧା ଲାଗ୍ବା। ତ ଏନ୍ତା କରବେ ଦେଖିବେ, ଡବା ଗୁଟେ ଚାମୁଚ ଗୁରା ଭରିକି ରଖିଦେଇଥିବେ, ଦରକାର ପଡ଼ଲା କେନ୍ ସୁଜି ଡବାରେ ହେଲା, କେନ୍ ଜୁଆନି ଡବା, କେନ୍ ମସଲା ଡବା, କେନ୍ଥିରେ ପକାବାର ଅଛି ପକେଇଦେବେ। ଆଉ ମୁଇଁ ମସଲା ମାନଙ୍କୁ ଗୁଟେ ବଡ଼ଟେ ଡବା କରିଛେ, ଆର୍ ସେଥିରେ ଏନ୍ତା ପ୍ୟାକେଟ୍ ମସଲା ମାନେ ସବୁ ଭରି ଦେସି, ଖୋଲିଥିସି, ବାକି ଭରି ଦେସି। ବୋଇଲେ ଛୋଟ ଛୋଟ ଡବା କରିକି ବହୁତେ ରଖିକରି ସେଥିରେ ମାନେ ଏଇଟା କରବାର୍ ଲାଗି ନି ପଡ଼େ। ଆଉ ଗୁଟେ ଜିନିଷ କଲେ ବି ଭଲ୍ ହେସି, ପ୍ରତ୍ୟେକ ଡବାର ମାନେ ପ୍ରତ୍ୟେକ ମସଲାର ଏଇଟା ଯେନ୍ତା କଶ୍ମୀରୀ ଚିଲି, ଇ ଲେବେଲଟାକେ ଏଇଟାକେ କାଟିଦେବେ, କାଟି ଦେଇକରି ମସଲା ଡବାରେ ଆଇଦର ଚିପକେଇ ଦେବେ, ନା ହେଲେ ତ ଭିତରେ ଭରି ଦେଇଥିବେ। ଏନ୍ତା କରି ସାଇଡ୍ କରି ଭରି ଦେଇକି ତାର ସେମାନେ ରଖିଲେ ଟ୍ରାନ୍ସପେରେଣ୍ଟ ଡବାରେ ଯଦି ମସଲା ରଖିବେ ତାହେଲେ ଜନା ପଡ଼ିଯାଏସି ଯେ ତାର ମାନେ କେନ୍ ଡବାରେ କାଣା ଅଛେ, ଆଉ ଖୁଜବାର୍ ଲାଗି ନି ପଡ଼େ। ଆଉ ବେଶୀ କରି ଟ୍ରାନ୍ସପେରେଣ୍ଟ ଡବାଟା ମତେ ବହୁତ ଭଲ୍ ଲାଗ୍ସି, ଏଥିର୍ ଲାଗି ଯେ ଟ୍ରାନ୍ସପେରେଣ୍ଟ ଡବାର ଜିନିଷ ମାନେ ଦେଖିକରି ଜାନି ହେସି। କିନ୍ତୁ କେତେଟା ଜିନିଷ ଏନ୍ତା ବି ଅଛେ, ମାନେ ଏନ୍ତା ଡବା ବି ଗୁଟେ ମାନେ ସେଟ୍ ଅଛେ, ଛୋଟା ବଡ଼ଟା ସବୁ ମିଶେଇ କରି। ତ ଏଇଟା ମାନେ କାଣା ହେସି, ଇ ଡବା ମାନଙ୍କୁ ରଖିଲେ ମୁଇଁ ମୋରଟା ଯେ ସୋର୍ କରିଯାଏ, କିନ୍ତୁ ଅଲଗା କିଏ ଗୁଟେ ଯଦି ମୋର୍ କିଚେନ୍ ଯଦି ୟୁଜ୍ କରବା ବେଲେ ସେ ଜାନି ନାଇଁ ପାରେ। ହେଥିର୍ ଲାଗି ବୋଲିକରି ପ୍ରାୟ ସବୁବେଲେ ଏନ୍ତା ଟ୍ରାନ୍ସପେରେଣ୍ଟ ଡବା ମାନଙ୍କୁ ଭରବେ। ଇଟା ଯେନ୍ତା ମୁଇଁ ବାଦାମ ଭରିଛେ। ଗ୍ରୋସରୀ କାଁ ହେସି, ପ୍ରତି ମାସେ ସମାନ ଜିନିଷ କେତେଟା ଥିସି, କମନ ଜିନିଷ ଅନା ହେବା। ଛୋଟ ଫ୍ୟାମିଲି ଯେହେତୁ ଆମର ସବୁ ସରି ବି ନି ପାରେ, ରହିଥିସି। ତ କେନ୍ ମାସେ କାଣା ଏଡ୍ କରବାକେ ପଡ଼ସି, କେନ୍ ମାସେ କାଣା ମାନେ ଆନବାରଟା ବନ୍ଦ କରବାକେ ପଡ଼ସି। ଏନ୍ତା ସମକର ଫ୍ୟାମିଲିରେ ହେସି। ତ ମାନେ କମନ ଜିନିଷ ମାନେ ଯେତେ ରହେସି, ସେତେ ଜିନିଷର ମୁଇଁ ଗୁଟେ ଲିଷ୍ଟଟେ ପୁରା ବନେଇକରି ରଖିଦେଇଥିସି। ଆଉ ତାରପରେ ବାକି ତାର ବାହାରେ ମତେ ଯେନ୍ଟା ଦରକାର ହେବା ରେଗୁଲାର ବେସିସ୍ରେ ମୁଇଁ ଗୁଟେ ଖାତାରେ ଲେଖିଦେସି। ଏନ୍ତା କରବାର ଦ୍ୱାରା କାଁ ହେସି, ଲେଖିଦେଲେ, ଲେଖିକରି ରଖିଦେଇଥିଲେ ସବୁବେଲେ ତ ସବୁ ସୋର୍ ନି ପଡ଼େ, ବାକି ଯାହା ଦରକାର ଅଛେ ସବୁ ଲେଖିକରି ରଖିଦେଇଥିଲେ କାଁ ହେସି କି ଆପଣଙ୍କର ଯେତେବେଲେ ମାନେ ଦୁକାନକେ ପଠାବାର ଅଛେ, ତାପରେ ଇହାଦେ ତ କରୋନା ଟାଇମ୍, ସବୁବେଲେ ଦୁକାନ ମାନେ ଯିବାଟା ବି ଭଲ୍ ନୁହେଁ ସେ, ମାର୍କେଟ ଯିବାଟା ସବୁବେଲେ ବୁଲବାଟା ଭଲ୍ ନୁହେଁ ସେ। ଆଉ ଯଦି ବି ଯାଉଛନ୍ ତାହେଲେ ବହୁତଟେ ସାମାନ ଥରେକେ ଧରି ଆନିକରି ଷ୍ଟୋର କରିଦେଲେ ଭଲ୍। ମୁଇଁ ହେଥିର୍ ଲାଗି ମାସିକିଆ ସାମାନ ଆସି, ଅଧା ସାମାନ ମୁଇଁ ମାନେ ମୋର ଅନଲାଇନ୍ ମଗେଇଦେସି, ଆଉ ବାକି ସବୁ ଜିନିଷ ଯେତେ ମୋର ଦରକାର ଥିସି, ଇନ ଲୋକାଲ ମାର୍କେଟରୁ ଯେନ୍ଟା ମିଳିବା, ଲୋକାଲ ମାର୍କେଟରୁ ଯାଇକରି ସବୁ ଧରି ଆଏସନ୍। ତ ସେଥିର୍ ଲାଗି ବୋଲିକରି ମୁଇଁ ଆଗରୁ ଲିଷ୍ଟ ରେଡି କରିଦେଇଥିସି। ଆପଣମାନେ ବି ହେନ୍ତା କରୁନ୍। କିଚେନ୍ରେ ମୋର ମାନେ ସୁବିଧା ନାଇନ, ଛୋଟ କିଚେନ୍, ଜାଗା ନାଇଁ ହେବାର୍ ବୋଲି, ନାହେଲେ ଗୁଟେ ମାନେ ପଟା ଯେନ୍ ଥିସି, ଆମେ ପରୀକ୍ଷା ଦେସୁଁ ପଟା, ପଛଆଡ଼େ କନ୍ହାଟେ ଥିସି ଦେଖିବେ, ହେନେ ହେଟାକେ ନେଇକରି ଉଲେଇ ଦେଇକରି ମାନେ କାନ୍ଥିରେ ଗୁଟେ ମାନେ ଲେଟର ପ୍ୟାଡ୍ଟେ ରଖିକରି ପେନ୍ଟେ ରଖିଥିଲେ ସେ ଭିତରେ ଗଲେଇ କରି କାଁ ହେସି, ଦରକାର ପଡ଼ଲା ବେଲେ ଆରାମସେ ମାନେ ଯାହା ସୋର୍ ପଡ଼ଲା ଲେଖିଦେବେ, ଯାହା ସୋର୍ ପଡ଼ଲା ଲେଖିଦେବେ। ଲେଖିଦେଲେ କାଣା ହେସି, ମାସର ଲାଷ୍ଟରେ ହଉ କି ଯେତେବେଲେ ମାର୍କେଟ ପଠାବାର ଅଛି ଆପଣମାନଙ୍କୁ, ତ ସେତେବେଲେ କାଁ କରବେ କି ସେ ଲିଷ୍ଟଟାକେ ମିଶେଇ କରି ଗୁଟେ ଲିଷ୍ଟଟେ ବନେଇଦେବେ। ଲିଷ୍ଟଟେ ବନେଇଦେବେ ଆଉ ସେଟା ତାପରେ ଆପଣ ଦେଇଦେବେ ବେଲେ ଆପଣଙ୍କୁ ସୁବିଧା ହେବା। କେନ୍ଟା ପାସରିବାଟା ମାନେ ବି ନି ପାସରି ହୁଏ। ଆଉ ଗୁଟେ ଜିନିଷ ହେସି କାଣା କି ବାର ବାର ମାର୍କେଟ ଯିବାଟା ଇହାଦେ ମହାନ ମୁସ୍କିଲ ହେଇଯାଉଛେ। ଆର୍ ଇହାଦେ କାଁ କରି ପଛେ ବି ଟାଇମ୍ ସେଭ୍ ହେସି। ଆଉ ସବୁ ଜିନିଷ ଥରେକେ ଘରକେ ପଲେଇ ଆଏସି। ଆର୍ କେତେବେଲେ କିଏ ଗୁଟେ ଯଦି ବାଇଚାନ୍ସ ପଲେଇ ଆଇବା, ଘରେ ଯଦି କେହି ମେଲ୍ ପର୍ସନ୍ ନି ଥିବେ କି ନିଜେ ଯଦି ମାର୍କେଟ ଯାଇ ନି ପାରୁଥିବେ ବେଲେ ଆପଣଙ୍କର ଘରେ ସବୁ ଜିନିଷ ଆଭେଲେବଲ୍ ଥିବା। ତ ମୋର ଗ୍ରୋସରୀ ଭରା ସରଲା। ଆଉ ଏଇଠି ସବୁ ସାମାନ ମାନେ ମୁଇଁ ବହୁତେ ସାମାନ ଭରି ଭୁରା ରଖି ରୁଖା ଦେଇଛେଁ। ତାପରେ ତାର ବାହାରେ ମୁଇଁ ପିଆଜ, ଆଲୁ ଅନେଇ କରମି, ଆଉ ବହୁତ ପ୍ରକାର ଡାଲି ମାନେ ମୋର କିଚେନ୍ ମୁଇଁ ଅଲରେଡି ମାନେ ବର୍ଷିକିଆଟା ଧରି ଆଇଛେଁ। ବଲାଙ୍ଗୀରରେ ଯେତେବେଲେ ଥିଲି, ମୋର୍ ମା ସବୁ ଟେନି ଦେଇଛେ, ଆଉ ସବୁ ଧରିକରି ମୁଇଁ ଆଇଛେଁ। ଆଉ ତାପରେ ଆଉ ମୋର ଆଲୁ ପିଆଜ ଘରେ ସବୁବେଳେ ଯଦି ଆଭେଲେବୁଲ୍ ରଖିବେ, ଦରକାର ପଡ଼ିଲେ ଯଦି ଆମର ସଟଡାଉନ୍ ବି ହେଲା, ତାହେଲେ ଆପଣମାନଙ୍କୁ ଅସୁବିଧା ନାଇଁ ହୁଏ। ଆଉ ଗୋଟେ ଜିନିଷ ଆପଣମାନଙ୍କୁ ମୁଁ ସବୁବେଳେ କହେମି ଯେ ଦୟା କରିକରି ଘରୁ ନାଇଁ ବାହାରୁନ୍, ଆଉ ଯଦି ଦରକାର ପଡୁଛେ ବାହାରୁଛନ୍, ତାହେଲେ ସବୁବେଲେ ମାସ୍କ ୟୁଜ୍ କରୁନ୍। ଗାଡ଼ି ମଟରରେ ଗଲେ ବି ସାନିଟାଇଜରଟା ପାଖେ ରଖୁନ୍। ତ ବାହାରୁ ଯାହା ଜିନିଷ ଆସୁଛେ, ସବୁ ଜିନିଷକେ ସତର୍କତା ହିସାବରେ ରଖୁନ୍। ଆଉ ପରିବା ପତ୍ର ମାନେ ସବୁ ମାନେ ସଫା କରିକରି ରଖିକରି 24 ଘଣ୍ଟା ବାହାରେ ରଖିଦେଇକରି ତାପରେ ଫ୍ରିଜରେ ଭରୁନ୍। ଏନ୍ତା ଦେଖୁନ୍, ଇଟା ଆମର୍ ପ୍ରାଂଶୀର କରତୁତ କାଁ କରିଛେ ଦେଖୁନ୍। ଇଟା ଆମର୍ ପ୍ରାଂଶୀ, ତାର୍ ଲାଗି ମୁଇଁ କ୍ଷୀର ଆନିଥିଲି, ହ୍ୱାଇଟ୍ ଟି। ଆମର ପ୍ରାଂଶୀର ଏଇଟା ହଉଛେ ହ୍ୱାଇଟ୍ ଟି। ପ୍ରାଂଶୀ ଉପରୁ ନିଜେ ଚାମୁଚରେ ଆନି ଆନି ପିଇକରି ସବୁଆଡ଼େ ପକେଇଛେ। ଟିକେ ଗରମ ଥିଲା ଯେ ଟିକେ ଥଣ୍ଡା ହେଇଯିବ ବୋଲିକରି ମୁଇଁ ଆଣିଥିଲି। ମୁଇଁ ଡାଇନିଂରେ ପ୍ରାଂଶୀ ବସିଥିଲା ତ ଡାଇନିଂରେ ରଖି ନି ପାରେ, ତ ମୁଇଁ ବାଇ ମିଷ୍ଟେକ୍ କାଁ କରିଥିଲି, ଇନେ ରଖି ଦେଇଥିଲି। ତ ପ୍ରାଂଶୀ ମାମା କେତେବେଲେ ଉତରି କରି ମାକେ ଉତରେଇ କରିଛନ୍, ମା ଉତରେଇ ଦେଲାକେ ଆସିକରି ଇଠାନେ ଇଟା ସବୁ ହ୍ୱାଇଟ୍ ଟିକେ ପକେଇ ଦେଇଛନ୍। ଏନ୍ତା ବଦମାସି କରସନ୍ କାଁ ଦେଖୁନ୍, ଛୋଟ ଛୁଆମାନେ ଏନ୍ତା ହେସନ୍ କାଁ କହୁନ୍। ସବୁବେଲେ ଖାଲି କହେ, ନିଜେ କହେସି ଯେ ଛୁଆମାନଙ୍କୁ ଏନ୍ତା କହେସନ୍ ବୋଲିକରି। ଆଉ ଇଟା ବଡ଼ମାନଙ୍କୁ ଛୁଆମାନେ ଏନ୍ତା ହଇରାଣ କରସନ୍ କାଁ ଆପଣମାନେ ଦେଖୁନ୍ ଇଟା। ଆମେ ଆଜି ବନାମା ପନିର ଭୁର୍ଜି। ଆଉ ଇଥରର୍ ଲାଗି ମୁଇଁ ପେନ୍‌କେ ଗରମ କରିଦେଇଛେଁ, ତେଲ ଗରମ ହେଲାନ, ଏଥିରେ ପକାମା 1 ଚାମଚ ଜିରା। ତାପରେ ଇଟା ମୁଇଁ ଏଥିରେ ଡାଲଚିନି ପକାଲି, ଆଉ ଏଥିରେ ପକାଲି ତେଜପତର, ଆଉ ତାପରେ ଇଟା ମୁଇଁ ଦୁଇଟା ଲବଙ୍ଗ, ଆଉ ଗୋଲମରିଚ, ଆଉ ଇଲାଚି ଗୁଟେ କରି କରି ପକେଇଦେଲି। ତାପରେ ଇଟାକେ ମୁଇଁ ଟିକେ ଭାଜିଦେମି। ଟିକେ ଗରମ ମସଲା ପକାଲେ ତାର ବହୁତ ବଢ଼ିଆ ଟେଷ୍ଟ ଆଏସି ବହୁତ। ତାପରେ ଆମେ ଇହାଦେ ଏଥିରେ ପକାମା ଆମର୍ ଅଦା ଆଉ ରସୁନ୍ କଟା। ମୁଇଁ ଛୋଟ୍ ଛୋଟ୍ ପିସ୍ କରିକିରି ସେଟାକେ କାଟି ଦେଇଛେଁ। ଆଉ ତାପରେ ଏଟାକେ ଟିକେ ଭଲ୍ କରି ଭାଜିଦେମା। ଟିକେ ଭଲ୍‌ସେ ଭାଜଲା ପରେ ତାରପରେ ଇଟାର ଯେତେବେଲେ ମାନେ କଲର୍ ଆସି ଆସ୍‌ବା, ସେତେବେଲେ ଆମେ ଇଟାର ଉପରେ ଦେମା ପିଆଜ। ଆଉ ଇଟାକେ କାଁ କର୍ମା କି ଆମେ ବହୁତ ଭଲ୍‌ସେ ଟିକେ ଭାଜିଦେମା, ଟିକେ ତମାଳିଆ ଦିଶବାର୍ ତକ୍ ଇଟାକେ ଆମେ ଭାଜ୍‌ମା। ତାପରେ ଆମେ ଦେମା ଏଥିରେ 1 ଚାମଚ ଲୁଣ, ଯାର୍ ଯେନ୍ତା ଟେଷ୍ଟ, କିଏ ଅଧିକା ଲୁଣ ଖାଏବା, କିଏ କମ୍ ଲୁଣ ଖାଏବା, ସେ ହିସାବରେ ଦେମା ଆମେ ଲୁଣ। ଟିକେ ଲୁଣ ଦେଇ ଦେଇକରି ଭାଜଲେ ପିଆଜଟା ବହୁତ ଜଲ୍ଦି ଭାଜି ହେସି, ଅଦା ରସୁଣ ବି ଭାଜି ହେଇଯାଏସି। ଇଟା ଭାଜି ହେଇ ସାରଲାନ ଅଲରେଡ଼ି। ତାପରେ ତାର ଉପରେ ଆମେ ଦେମା ଟମାଟୋ। ତାପରେ ଟମାଟୋ ଦେଇ ଦେଇକରି ଇଟାକେ ଫେର୍ ଆଉ ଟିକେ ଭାଜମା। ଟିକେ ଭଲସେ ଭାଜି ଦେଇକରି ଟମାଟୋ ମାନଙ୍କୁ ଟିକେ ଭଲସେ ବିଲେଇ ବୁଲା ଦେଇକରି ତାକେ ଆଉ ଟିକେ ମାନେ ଭାଜି ଦେମା। ତାପରେ ଏଥିରେ ଆମେ ଦେମା 1 ଛୋଟ ଚାମଚ ଗରମ ମସଲା ଗୁଣ୍ଡ। ତାପରେ ଆମେ ଏଥିରେ କସୁରୀ ମେଥି ଟିକେ ବାଗିର୍ ଦେମା, ଅଧା ଚାମଚ ବାଗି କସୁରୀ ମେଥି ଦେମା, ବେଶୀ ନାଇଁ ଦଉ। ତାପରେ ଆମେ ଇଟାକେ ଭଲସେ ଟିକେ ଭାଜମା। ଯେହେତୁ ଗରମ ମସଲା ପଡ଼ିଛେ, ଇଟାକେ ବେଶୀ ଆମେ ନି ଭାଜୁଁ। ବେଶୀ ଭାଜଲେ ଇଟା ପୁଡ଼ିଯିବା, ଭଲ୍ ନି ଲାଗେ, ଟେଷ୍ଟି ନି ଲାଗେ, ହେଥିର୍ ଲାଗି ଟିକେ ଭାଜିଦେମା। ତାପରେ ଆମେ ଏଥିରେ ଯେନ୍ ଆଗରୁ କୁରିକି ରଖଲା ପନିରକେ ଦେମା। ମୁଇଁ ପନିରକେ ଆଗରୁ କୁରି ଦେଇକି ରଖିଦେଇଥିଲି, ଆଉ ସବୁ ଜିନିଷ ରେଡ଼ି କରିକି ରଖିଦେଇଥିଲେ, ଯାହା ବି ବନାବେ ବହୁତ ଜଲ୍ଦି ବନେଇ ହେସି। ଆଉ ଇଟା ମାନେ 10-15 ମିନିଟ୍‌ର ରେସିପି ଏ, ଆଉ ଖାଇବା ଟିକେ ଜଷ୍ଟ ଆଗରୁ ବନେଇ ଦେଇକରି ଗରମା ଗରମ ଖାଇଲେ ବହୁତ ଭଲ୍ ଲାଗ୍‌ସି। ତ ଆପଣମାନେ ଇ ରେସିପିଟା ବନେଇ ଦେଖୁନ୍, ଆର୍ କେନ୍ତା ଲାଗଲା ଯେ ମତେ କମେଣ୍ଟ କରିକରି କହୁନ୍। ତାପରେ ଆମେ ତାର୍ ଉପରେ ଦେମା ଟିକେ ବାଗିର୍ ଧନିଆ ପତର୍। ରେଡ଼ି ହେଇଗଲା ଆମର୍ ପନିର ଭୁର୍ଜି। ଦେଖୁନ୍, ଆମର୍ ପ୍ରାଂଶୀ ଇଟା ସବୁ ବିଛି ବୁଛା ଦେଇଥିଲା, ଆର୍ ଇନେ ଖେଲମି ମା, ମଶାରୀ ଅଲଗେ ଦିଅ ବୋଲିଥିଲା ଯେ ଅଲଗେ ଦେଇଥିଲି। ତ ଇଟା ମାନେ ଇହାଦେ ମୁଇଁ ଟିକେ ଚଉତି ଚୁତା ଦେସି। ମୁଇଁ ଇଟା ଇହାଦେ ରାତିର୍ ଲାଗି ରୁଟି ବନଉଛେଁ। ଆଉ ତାର୍‌ପରେ ଇଟା ମୁଇଁ ଆଲୁ ଚନା ତରକାରୀ ବନାବାର୍ ଲାଗି ମସଲା କଷି ଦେଇକି ରଖିଛେଁ, ଆଉ ଆଲୁ ଚନାକେ ପ୍ରେସରରେ ବସେଇ ଦେଇଛେଁ। ରୁଟି ବନେଇ ବୁନା ସାରଲା ପରେ ମୁଇଁ ତାର୍‌ପରେ ତରକାରୀଟା ବନାମି। ମତେ ବହୁତଟେ ଯୁଗାଡ଼ କରବାର୍ ଲାଗି ପଡ଼୍‌ସି ସକାଲର୍ ଲାଗି। କେନ୍ତା ବେଲେ ମୁଇଁ ଯଦି ରେଡ଼ି ନି ହେଇଥିମି ବଏଲେ ମୋର୍ କାଣା ହେସି କି ମାନେ ବହୁତ ଅସୁବିଧା ହେସି। ମାନେ ମୁଇଁ ସକାଲ ପାଇଲେ ମାନେ ଘର୍ ବନ୍ଧା କାମ୍ କରବାକେ ପଡ଼ବା। ତାର୍ ଘର୍ ବନ୍ଧି ବୁନ୍ଧା ସାରଲା ପରେ ତାପରେ ମୁଇଁ ଜଲ୍ଦି ବ୍ରଶ୍ କରମି, ଗାଧମି, ରେଡ଼ି ହେମି, କାଢ଼ା ବନାମି। କାଢ଼ା ବନେଇ ବୁନା ସାରଲା ପରେ ତାପରେ ଫେର୍ କାଢ଼ା ସାଙ୍ଗେ ଆମେ ଟିକେ ଗ୍ରୀନ୍ ଟି ବି ମିଶେଇ ଦେସୁଁ। ଆଉ ଯେ ବନେଇ ଦେସୁଁ, ଏକା ସାଙ୍ଗେ ମହୁ ମିଶେଇ କରି ପିଇ ଦେସୁଁ, ପଟି ଯାଏସି। କାଢ଼ା ଘାଏ ଚାହା ଘାଏ କିଏ ପିଉଛେ 17 ଥର, ତ ହେଥିର୍ ଲାଗି ଆମେ ହେନ୍ତା କରସୁଁ। ଆଉ ଗୁଟେ ଜିନିଷ ହଉଛେ ଯେ, ମାନେ ନିକେ ଆମେ ଯେତେବେଲେ ମାନେ ବନାସୁଁ କାଢ଼ା, ସେତେବେଲେ ଆମର ପ୍ରାଂଶୀ ବି ପିବାର୍ ଲାଗି ଏଟା ହେସି ଯେ ତାର୍ ସେଟା ଆମେ ମହୁ ନି ଦଉଁ। କାଁ ହେଲା ବେଟା? କାଁ ବୋଲଛୁ? ହଁ। ତ ଆମେ ମହୁ ନି ଦଉଁ, ଆମେ କାଁ କରସୁଁ, ତାର୍ ଥିରେ ଚିନି ଦେଇଦେସୁଁ। ତ ସେ ଛୁଆ ଲୋକ୍ ପିଇବା ଆଉ ଯେ ତାକେ ହେଲେ ମହୁ ଦେଲେ ଗ୍ରୀନ୍ ଟିରେ ହେନ୍ତେ ତ ସେ ତାର୍ ଖାନା ବହୁତ ଡାଏଟିଂ ଖାନା, ବହୁତ କମ୍ ଖାଏସି ସେ। ଆଉ ଫଳମୂଳ ଖାଇବାର୍ ଲାଗି ବହୁତ ଭଲ୍ ପାଏସି। ଆଉ ତାକେ ଯଦି ଆମେ ମାନେ ଫେର୍ ମହୁ ଦେଇକରି ଯଦି ଗ୍ରୀନ୍ ଟି ଦେଇ ବସୁନୁ ବୋଲେ ଆର୍ ପତଲା ହେଇଯିବା, ଶୁଖିଯିବା ସେ। ହ୍ୟାଲୋ ଫ୍ରେଣ୍ଡସ୍ କହିଦେ। Hello friend, good morning. ଜୟ ମା ସମଲେଇ, କେନ୍ତା ଅଛନ୍? ଭଲ ଅଛନ୍? ଆଉ ଜୁହାର କଲୁ? ମୁଇଁ ସୁନା ହେଇଛେଁ ବୋଲଦେ। ସୁନା ହେଇଛେଁ। ଆମର ପ୍ରାଂଶୀ କେନ୍ତା ରେ? ସୁନାଟା। ଆମର ପ୍ରାଂଶୀ ସୁନାଟା। ଭାତ ଖାଏସି। ସୁନାଟା। କଥା ମାନସି। ନିନାଟା। ହଁ, ଜାନଲେ? ବହୁତ ସୁନା, ବହୁତ କଥା ମାନସି। ଦୁଷ୍ଟ ନାଇଁ। ଟିକେ ଟିକେ କାନ୍ଦସି ଖାଲି। ନା ହେଲେ ସୁନାଟା। ଟିକେ ଦୁଷ୍ଟ ହେସି, ବାକି ବହୁତ ସୁନାଟା। ଭଲ। ନା ବେଟା, ଏଇଟା ନୁଟି ପାପା ବନଉଛେ, ଖା ବୁଝି। ନୁଟି ପାପା ବନଉଛେ, ଚନା ଆଲୁ ତରକାରୀ ବନାମା। ତାରପରେ ଆଉ କାଣା କର୍ମା ରେ ବା? ମୋର୍ ଧନ ସିମେଇ ଖାଇବା କାଏଁ ରେ? ସିମେଇ ମା ବନେଇ ଦେଇଛନ୍। ଧନ ଖାଇବା ବୋଲି କରି।